ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଫେର୍ ଆଇଯାଇଛେ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକିରି। ନୂଆ ପ୍ରସଙ୍ଗ ତ କୁହାଯାଇ ନି ପାରେ, ଇଟା ସବୁ ଆପଣଙ୍କର ଆଁଖ୍ ସାମ୍ନାର କଥା ଏ, କିନ୍ତୁ ଆମେ ଦେଖଲେ ବି କେତେଟା ଜିନିଷ୍କେ ଅନଦେଖା କରିଦେସୁଁ। ହେନ୍ତା ଗୁଟେ ବିଷୟବସ୍ତୁ ଉପରେ ଆଜି କଥା ହେମା। ନିଶ୍ଚିତ ଭାବରେ ଆପଣମାନେ ଥମ୍ବନେଲ୍ନୁ ଜାନି ପକେଇଥିବେ ଦର୍ଶକ ବନ୍ଧୁ। କିନ୍ତୁ ବିଷୟବସ୍ତୁ ଆରମ୍ଭ କରବାର୍ ଆଘରୁ ମୁଇଁ ଗୁଟେ କଥା ଆପଣମାନକେ କହେବି, ଯେନ୍ ଭିଡ଼ିଓ ସବୁ ଆପଣ ଦେଖୁଛନ୍, ନିଶ୍ଚିତ ଭାବରେ ମୁଇଁ ନିରପେକ୍ଷ ଭାବରେ, ନିର୍ଭୀକ ଭାବରେ ଏ ସବୁ ଭିଡ଼ିଓ ବନଉଛେଁ ଆଉ ସତ୍ ଭିଡ଼ିଓ ସବୁ ବନଉଛେଁ, ଯେନ୍ଟା କି ଆପଣ ଜାନବାର୍ ନିହାତି ଜରୁରୀ। କାଏଁଯେ କି ବହୁତ କିଛି କଥା ମୁଖ୍ୟ ଧାରାର ଗଣମାଧ୍ୟମନୁ ବଞ୍ଚିକିରି ରହିଯିସି ୟା ଲୁକେଇ ଦେସନ୍ ସେମାନେ, ଆଉ ସେ ସବୁ କଥା ଆପଣଙ୍କର ସହ ଜଡ଼ିତ ଏ। ସେଥିର୍ଲାଗି ଆପଣଙ୍କର ଜାନବାର୍ ଅଧିକାର ଅଛେ ସତ୍ କଥା, ଆମର ଆଖେ ପାଖେ କାଣା ଘଟୁଛେ କହିକିରି। ସେଥିର୍ଲାଗି ମୁଇଁ ସେ ସବୁ ବିଷୟବସ୍ତୁ ଆପଣଙ୍କର ସାମ୍ନାଥି ନେଇକିରି ଆଏସି, ସେ ଆଶାରେ ଯେ ଆପଣମାନେ ଦେଖବେ ଇତାକେ। ଆପଣକେ ଗୁଟେ ଅନୁରୋଧ ଅଛେ ଦର୍ଶକ ବନ୍ଧୁ, ଯେ ଇ ଭିଡ଼ିଓ ସବୁକେ ଆପଣମାନେ ଯଦି ଭଲ୍ ଲାଗଲେ ବହୁତ ମାତ୍ରାରେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ଆପଣମାନେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଏଥି ସବସ୍କ୍ରାଇବ୍ କରଲେ ଆପଣକେ କୌଣସି ପ୍ରକାର ପଇସା ଦେଇକେ ଯେ ନି ପଡ଼େ ଦର୍ଶକ ବନ୍ଧୁ, ଇଟା ମନେ ରଖିଥାଉନ୍। ଆଉ ଯଦି ସତ୍ କଥାକେ ଜାରି ରଖବାର୍ ଅଛେ, ନିଶ୍ଚିତ ଭାବରେ ଆପଣମାନେ ଇଟାକେ ବହୁତ ମାତ୍ରାରେ ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଏଖେନ୍ ଯିମା ଦର୍ଶକ ବନ୍ଧୁ ଆଜିର ବିଷୟବସ୍ତୁ ଉପରେ। ଆପଣମାନେ ଯେନ୍ତା ଥମ୍ବନେଲ୍ନୁ ଜାନି ପକେଇଥିବେ ଯେ ଦେଖୁନ୍, ଆମେ ଯେନ୍ତା ବିଭିନ୍ନ ସମୟରେ ଆମେ ଯେନ୍ତା ମଦ ମାଫିଆ ହଉ କି ମଦର ପ୍ରାଦୁର୍ଭାବ ବିଷୟରେ ଅନେକ ସମୟରେ କଥା ହେଇଛୁଁ, ସେନ୍ତା ଆଜ୍ ଗୁଟେ ବିଷୟରେ ବି କଥା ହେମା, ହେଇ ମଦ ବିଷୟରେ। ଯେ ଦେଖୁନ୍, ସରକାରୀ ନିୟମ ହିସାବରେ ଆପଣଙ୍କର ହାଇୱେ ତରାଥି ମଦ କାଉଣ୍ଟର ହେଇ ନି ପାରେ, ସତ୍ କଥା ଏଇଟା। କିନ୍ତୁ ଆପଣ ଦେଖୁନ୍, ଆମର୍ ଯେନ୍ସି ବି ରୋଡ଼ ଆପଣ ଦେଖୁନ୍, ଆମେ ଯଦି ଆମର୍ ଆଖପାଖ ଅଞ୍ଚଳ କଥା କହେମା, ଆପଣ ଯେନ୍ ବି ଯାଉନ୍, SS 10 ଥି ଯାଉନ୍ କି ଇଆଡ଼େ ଆପଣଙ୍କର MCL ଆଡ଼େ ଯାଉନ୍, ଯଦି ଆପଣ ଢାବା ଦେଖବେ ଦର୍ଶକ ବନ୍ଧୁ, ୟା ହେଲେ ନିଶ୍ଚିତ ଭାବରେ ଆପଣ ଦେଖବେ ଯେ ସେନେ ଖାଇବାର୍ ସାଙ୍ଗେ ସାଙ୍ଗେ ମାନେ ମଦଟା ନିହାତି ଭାବରେ ମିଲୁଛେ ଦର୍ଶକ ବନ୍ଧୁ, ଆଉ ଖୁଲମ ଖୁଲା ମିଲୁଛେ, ବେନିୟମ ଭାବରେ ମିଲୁଛେ। କାଏଁଯେ ମୋର୍ ଜାନବାର୍ ଥି ତ ମାନେ ସରକାର ଇ ଢାବା ମାନକେ ଲାଇସେନ୍ସ ନି ଦେଇ ମଦ ବିକବାର୍। କିନ୍ତୁ ଆପଣ ଦେଖୁଥିବେ ଯେ ଯେନେ ବି ଯାଉନ୍ ତ ଆପଣ ନିଶ୍ଚିତ ଭାବରେ ଖାଇ ଖାଇ ଯଦି ଯିବେ, କେତେବେଲେ କାହିଁ ଯାଉଥିବେ, ଅଟକବେ, ହେଲେ ଢାବାରେ ଆପଣ ଦେଖବେ ଯେ ଗୁଟେ ଆଡ଼େ ମଦ ସର୍ଭ କରାଯାଉଥିବା ଆଉ ଆପଣକେ ଆଡ଼େ ଖାଇକେ ଯେ ସର୍ଭ କରାଯାଉଥିବା। ଅନେକ ସମୟରେ ଲୋକ୍ ମାନେ ନିଜର ଫ୍ୟାମିଲି ସାଙ୍ଗେ ଯାଉଥିସନ୍, ଛୁଆ ପିଲା କନିଆ ସାଙ୍ଗେ ଯାଉଥିସନ୍, ଭାଇ ବହେନ ସାଙ୍ଗେ ଯାଉଥିସନ୍, କିନ୍ତୁ ସେ ଜାଗାରେ ଅଟକିକା ଯେ ମାନେ ସଂକୋଚ କରସନ୍। ନିଶ୍ଚିତ ଭାବରେ ଫ୍ୟାମିଲି ସହ ଆପଣ ଯାଉଥିବେ ଆଉ ଆପଣଙ୍କର ତରାଥି କିଏ ବସିକିରି ମଦ ପିଉଥିବା, ହେଲେ ଏଇଟା ନିଶ୍ଚିତ ଭାବରେ ଆପଣକେ ଅଲଗା ଲାଗିପାରେ। କିନ୍ତୁ ଦେଖୁନ୍, ଇଟା ସତ୍ କଥା ଏ। ଆଉ ବିଭିନ୍ନ ଢାବା ଆପଣ ଯେନ୍ ଦି ବି ଯାଉନ୍, ଇଆଡ଼େ ଝାରସୁଗୁଡ଼ା ଦି ଯାଉନ୍, ଯେନ୍ତା ମୁଇଁ କହେଲି, ଇଆଡ଼େ ଆପଣ ରାଉରକେଲା ଆଡ଼େ ଯାଉନ୍, ଇଆଡ଼େ ଆପଣ MCL ଆଡ଼େ ଯାଉନ୍, ଆପଣ ଯେନ୍ ଦି ବି ଯାଉନ୍, ଢାବା ନିଶ୍ଚିତ ଭାବରେ ପାଇବେ। ଆଉ ସେ ଢାବାରେ ଆପଣ ଦେଖବେ ଯେ ମଦ ବିକ୍ରି ହଉଥିବା, ଖୁଲମ ଖୁଲା ଭାବରେ ବିକ୍ରି ହଉଥିବା। ଇନେ ପ୍ରଶ୍ନ ଉଠୁଛେ ଦର୍ଶକ ବନ୍ଧୁ, ଯେ ଇ ମଦ ବିକି କାଜେ ଇ ଢାବା ମାନକେ କିଏ ଅଥରିଟି ପ୍ରଦାନ କରିଛେ? ନିଶ୍ଚିତ ଭାବରେ ମୁହିଁ ଯାହା ଜାଣିଛେ ଯେ ସରକାର ତ ସେମାନକେ ଲାଇସେନ୍ସ ନି ଦେଇ, କାଏଁଯେ କି ଯଦି ଦେଇଛେ ହେଲେ ନିଶ୍ଚିତ ଭାବରେ ଆପଣ କମେଣ୍ଟ ମାଧ୍ୟମରେ ଜଣାବେ। କାଏଁଯେ ନି ଦେଇ କହୁଛେଁ କି ଆପଣ ଦେଖୁଥିବେ ଯେ ସମୟ ସମୟ ଥି ଢାବାନୁ ମାନେ ମଦ ଜବତ ହେଲା କହିକିରି ବିଭିନ୍ନ ରିପୋର୍ଟ ଆପଣ ପଢୁଥିବେ ବିଭିନ୍ନ ମାଧ୍ୟମରେ। କିନ୍ତୁ ହେଲେ ବି ଇଟା ଚିରାଚରିତ ଭାବରେ ଆପଣ ଦେଖୁଥିବେ ମୁଲୁନୁ, ଯେନ୍ତା କି ମୁଇଁ ଏଖେନ୍ ମତେ 42-43 ବରଷ ହେଲାନ, ଆମେ ଯେଭେନୁ ଦେଖୁଛୁଁ, ମାନେ ଏନ୍ତା ଢାବା ଥି ଇଟା ମଦ ବିକ୍ରି ହେବାରଟା କିଛି ନୂଆ କଥା ନୁହେଁ। ନୂଆ କଥା ଇଟା ଏ ଯେ ମୁଇଁ ଆପଣମାନଙ୍କର ସାମ୍ନା ଥି ଇ ବିଷୟରେ କହୁଛେଁ ଦର୍ଶକ ବନ୍ଧୁ। ଦେଖୁନ୍, ଯଦି ମଦ ଯଦି ଢାବାରେ ବିକ୍ରି ନି ହଉଥିତା, ହେଲେ ମଝି ମଝି ଥି ଏକ୍ସାଇଜ ବାଲେ, ଅବକାରୀ ବିଭାଗ ଯେନ୍ଟା, ତାନୁ ପୁଲିସ ବାଲେ ବି ଛାପା ମାରୁଛନ୍ ଆଉ ସେନୁ ମଦ ଜବତ କରୁଛନ୍। କିନ୍ତୁ ବରଷ ସାରା 365 ଦିନ ସେନେ ମଦ ବିକ୍ରି ହଉଛେ ବିଭିନ୍ନ ଢାବାରେ। ସେନୁ ବାଇଚାନ୍ସ କେନ୍ ଗୁଟେ ଯୁଡ଼େ ଢାବା ଖାଲି ଖାଇବାର୍ ଲାଗି ୟୁଜ୍ ହଉଥିବା ଦର୍ଶକ ବନ୍ଧୁ, କିନ୍ତୁ 99% ଏବଭ ଢାବା, 99 ଶତକଡ଼ାନୁ ଏତକା ଢାବାରେ ଆପଣ ପାଇବେ ମଦ ବିକ୍ରି ହଉଛେ। ଆଉ ସେ ମଦ ବିକ୍ରେତା ମାନକେ, ସେ ଢାବା ମାଲିକ ମାନକେ କିଏ ପ୍ରଶ୍ରୟ ଦଉଛେ ଦର୍ଶକ ବନ୍ଧୁ? ଆଉ କେନ୍ ନୁ ଆନିକିରି ସେମାନେ ମଦ ବିକୁଛନ୍? ନିଶ୍ଚିତ ଭାବରେ ସେ ମଦ ମାଫିଆନୁ, ଯାହାର ନେ ଲାଇସେନ୍ସ ଅଛେ, ମଦ କାଉଣ୍ଟର ବାଲାନୁ ହିଁ ସେମାନେ ନଉଛନ୍। ବିଭିନ୍ନ ଭିଡ଼ିଓରେ ଯେନ୍ ମଦ ବିଷୟ ଭିଡ଼ିଓ ଥି ମୁଇଁ ଆପଣକେ ଜଣେଇଛେଁ ଯେ ଯେନ୍ କୁଚିଆ ମାନକେ ଯେନ୍ କାଉଣ୍ଟର ବାଲେ ସପ୍ଲାଏ କରୁଛନ୍, ନିଶ୍ଚିତ ଭାବରେ ସେଇ କୋଚିଆ ଭିତରୁ ହଉଛନ୍ ସେ ଯେନ୍ ଢାବା ମାଲିକ ମାନେ, ଆଉ ସେମାନେ ନେଇକିରି ତାଙ୍କର୍ ଢାବାରେ ମଦ ବିକ୍ରି କରୁଛନ୍। ଢାବା ତ କଥା ଛାଡ଼ି ଦଉନ୍, ଆମର ସୁନ୍ଦରଗଡ଼ ପୌରାଞ୍ଚଳ ଥି ବି ଅନେକ ପାନ ଦୁକାନ ହେଲା, ଅନେକ ଛୋଟ ଛୋଟ ହୋଟେଲ ହେଲା, ଚାଉମିନ ଦୁକାନ ହେଲା, ଦର୍ଶକ ବନ୍ଧୁ, ସେନେ ଆପଣକେ ଖୁଲମ ଖୁଲା ଦିନ ଦହାଡ଼େ ଆପଣକେ ମଦ ମିଲୁଥିବା ଦେଖୁଥିବେ। ମୁଇଁ ତ କିଛି ଦିନ ଆଗରେ ଗୁଟେ ପାନ ଦୁକାନ ନେ ଅଟକି ଯାଇଥିଲି ଦର୍ଶକ ବନ୍ଧୁ। ଜଣେ ମୋର୍ ରିଲେଟିଭ୍ ଥିଲେ, ସେ ପାନ ଖାଇବି କହିକିରି କହେଲେ ଆମର୍ ପୌରାଞ୍ଚଳ ଭିତରେ, ହେଲେ ପାନ ଦୁକାନ ଭାବିକିରି ଆମେ ଅଟକି ଗଲୁ, କିନ୍ତୁ ଦେଖଲୁ ଯେ ସେନେ ଖୁଲମ ଖୁଲା ଆପଣଙ୍କର ବୋତଲନୁ ମଦ ଢାଲିକିରି ଲୋକକେ ପିଇ କାଜେ ଦିଆଯାଉଥିଲା। ଦର୍ଶକ ବନ୍ଧୁ, ଇ ପ୍ରକାର ଘଟଣା ନିଶ୍ଚିତ ଭାବରେ ଆପଣ ବି ଜାଣିଛନ୍, କିଛି ନୂଆ କଥା ନୁହେଁ। ମୁଇଁ ଯେନ୍ତା କହେଲି, ନୂଆ କଥା ଇଟା ଯେ ମୁଇଁ ଆପଣଙ୍କର ସାମ୍ନା ଥି ସେ ସତ୍‌କେ ଆନିକିରି ଆସିଛେଁ। ଦର୍ଶକ ବନ୍ଧୁ, ସମସ୍ତେ ଜାଣିଛନ୍, ମାନେ ମୁଇଁ ନି କହବାର୍ ଯେ ପୁଲିସ ନି ଜାନି, ମୁଇଁ ନି କହବାର୍ ଯେ ଅବକାରୀ ବିଭାଗ ନି ଜାନି, କିନ୍ତୁ ହେଲେ ବି ସମସ୍ତେ ସାଇଲେନ୍ସ ଅଛନ୍। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଯଦି ଟାଉନ ଭିତରେ ବି ଯଦି ପାନ ଦୁକାନେ ଆଉ ଇ ଚାଉମିନ ଦୁକାନେ ମଦ ବିକବାର୍ନୁ ଯଦି ମାନେ ନି ଡରୁଛନ୍, ହେଲେ ଆପଣ ସେ ଢାବା, ଯେନ୍ ରୋଡ ତରା ଢାବା କଥା ତ ଛାଡ଼ି ଦଉନ୍। ଇଟା ସତ୍ କଥା ଏ, ସରକାର ଲାଇସେନ୍ସ ନି ଦେବା ଯେ NH ତରା ଥି ୟା କୌଣସି ହାଇୱେ ତରା ଥି ମଦ ଦୁକାନ, ମଦ କାଉଣ୍ଟର ହେବା କହିକି। କିନ୍ତୁ ଆପଣ ଦେଖବେ ଯେ ମଦ କାଉଣ୍ଟର ଲାଗି ବି ବିଭିନ୍ନ ଜାଗାର, ମାନେ ବିଭିନ୍ନ ରୋଡକେ ବି ପରିବର୍ତ୍ତନ କରାଯାଉଛି, ତା ହାଇୱେ ନୁହେଁ କହିକିରି, ଲୋକାଲ ରୋଡ ଏ କହିକିରି। ହେନ୍ତା ମଦ ମାଫିଆ ମାନକେ ସହାୟତା ପ୍ରଦାନ କରାଯାଉଛେ ଯେ ସେମାନେ ମଦ ଆରାମସେ ବିକି ପାରବେ, ବିନା ଦ୍ୱିଧାରେ ବିକ୍ରି କରି ପାରବେ। ଆଜ୍ ମୁଇଁ ଇନ ଇ କଥାଟା ଆନବାର ଉଦ୍ଦେଶ୍ୟ ହେଲା ଇଟା ଯେ ଦେଖୁନ୍, ଏକ୍ସିଡେଣ୍ଟ ଯେନ୍ଟା କି ଆମର ଚାରିଆଡ଼େ ଘଟଣା ଘଟୁଛେ, ବିଭିନ୍ନ ସମୟରେ ଏକ୍ସିଡେଣ୍ଟ ଘଟୁଛେ ଦର୍ଶକ ବନ୍ଧୁ, ଆପଣ ନିଶ୍ଚିତ ଦେଖୁଥିବେ। ଆଉ ମଦଟା ହଉଛି ତାର ମୁଖ୍ୟ କାରଣ। ହେଲେ ଦେଖୁନ୍, SH ତରା ଥି ମଦ ବିକ୍ରି ହଉଛେ ବିଭିନ୍ନ ଢାବାରେ। ସମସ୍ତ ଅଧିକାରୀ ଜାଣିଛନ୍, ସମସ୍ତ ପ୍ରଶାସନିକ ଅଧିକାରୀ ଜାଣିଛନ୍, ପୋଲିସ ଅଧିକାରୀ ଜାଣିଛନ୍, ବିଭିନ୍ନ ଥାନା ଅଞ୍ଚଳରେ ଯେନ୍ ରୋଡ ଯାଉଛେ, ବିଭିନ୍ନ ଢାବା ବି ଅଛେ, ସେ ଥାନା ଅଞ୍ଚଳର ଥାନା ଅଧିକାରୀ ମାନେ ବି ଜାଣିଛନ୍ ଯେ ଢାବାରେ ପ୍ରାଦୁର୍ଭାବ ବଢ଼ି ଯାଇଛେ ମଦର, ମାନେ ଥାନା ଅଞ୍ଚଳରେ ଯେନ୍ ଢାବା ମାନେ ଅଛେ, ସେନେ ନିଶ୍ଚିତ ଭାବରେ ସବୁଦିନ ମଦ ବିକ୍ରି ହଉଛେ। ତାର ସାଙ୍ଗେ ସାଙ୍ଗେ ବିଭିନ୍ନ ଯେନ୍ତା କି ଚୁରି କୋଇଲା ଏଖେନ୍ ଜୋର ଧରିଛେ ପ୍ରସଙ୍ଗ, ସେଟା ବି ଚୁରି କୋଇଲା ବି ଆରାମସେ ସେମାନେ ଗଦଉଛନ୍, ଚୁରି କୋଇଲା ବିକ୍ରି ହଉଛେ। ତାର ସାଙ୍ଗେ ସାଙ୍ଗେ ମଦଟା ଇଟା ଡେଲି ବେପାର, ଯେନ୍ତା କି ଆପଣ ମାନେ କୌଣସି ହୋଟେଲକେ ୟା ଢାବାକେ ଖାଇ ଖାଇ ଯାଉଛନ୍, ଖାନାଟା ଯେନ୍ତା ମାନେ ଢାବାରେ ମିଲୁଛେ, ହେନ୍ତା ମଦଟା ବି ସବୁଦିନ ମିଲୁଛେ। କଥା ହେଲା ଇଟା ଯେ ସମସ୍ତେ ଚୁପ୍ ଅଛନ୍ କାଁଜେ? ମୁଇଁ ଯେନ୍ତା ଷ୍ଟାର୍ଟିଂନୁ କହେଲି ଯେ ଆମେ କେତେଟା ଜିନିଷ୍ ଦେଖିକିରି ବି ଅନଦେଖା କରିଦେସୁଁ ଦର୍ଶକ ବନ୍ଧୁ, କିନ୍ତୁ ନିଶ୍ଚିତ ଭାବରେ ଫରକ ପଡ଼ିଯାଇସି ସବୁ ଲୋକକେ। ଇନେ ଯେନ୍ ଆମର ଛୋଟ ଛୋଟ ପିଲାମାନେ ଯାଉଛନ୍, ଯଦି କୌଣସି ପରିବାର ଯାଉଛନ୍, ତାଙ୍କେ ଭୋକ ଲାଗଲା, ଢାବାନେ ଅଟକିଲେ ସପରିବାର, ଆଉ ଦେଖିଲେ ତରାତେ ଯଦି ମଦ ପିଉଛେ, ତାଙ୍କର ସାଙ୍ଗେ ଗୁଟେ ଛୁଆଟେ ବି ଯଦି ଅଛେ ପରିବାର ସାଙ୍ଗେ, ହେଲେ କାଏଁ ଫରକ, ମାନେ କେନ୍ତା ଅସର ପଡ଼ବା ତାର ମସ୍ତିଷ୍କରେ, ଆପଣ ନିଶ୍ଚିତ ଭାବରେ ଭାବି ପାରୁଥିବେ। କିଛି ଦିନ ଆଗରୁ ମୁଇଁ ଯାହା ଶୁନଲି ଦର୍ଶକ ବନ୍ଧୁ, ଯେନ୍ତା କି ତାଡ଼ି ବେପାର ବି ଯେନ୍ତା ଜୋର ଧରିଛେ, ତାଡ଼ି ଏଖେନ୍ ମିଲୁଛେ ସବୁଆଡ଼େ। ଆମର ଏଇ ସଦର ବ୍ଲକ ଅଞ୍ଚଳ ଥି କେନେ ଗୁଟେ ତାଡ଼ି ମିଲୁଥିଲା, କେନେ ସ୍କୁଲ ଛୁଆମାନେ ତାଡ଼ି ପିଉଥିଲେ କେଁ, କେନ୍ ବନ୍ଧୁ ଗୁଟେ ଗଲେ ଆଉ ସେନେ ଫଟୋ ଫୁଟା କାଣା ଉଠାଲେ ଯେ ଲାଷ୍ଟକେ ସେ ତାଡ଼ି ବାଲା ସେମାନକେ କାଣା 20,000, 30,000 ଟଙ୍କା ଦେଲା, ସେମାନେ ସେ କଥାକେ ଦବେଇ ଦେଲେ ଯେ କେନ୍ତା ତାଡ଼ି ବିକ୍ରି ହଉଛେ ଦେଖୁନ୍ ବିନା ଲାଇସେନ୍ସରେ। ସମସ୍ତେ ଜାଣିଛନ୍ ସେଟା କାଣା ପଞ୍ଚାୟତ ବାଲେ ପରମିଶନ ଦେସନ୍ କହିକିରି, କିନ୍ତୁ ସେଟା ଅଲଗା କଥା ଦର୍ଶକ ବନ୍ଧୁ। ଯେହେତୁ କଥାଟା ମନେ ପଡ଼ଲା ଯେ କେନ୍ତା ମାନେ ବିଭିନ୍ନ ସଲା ସୁତରାରେ କେନ୍ତା କଥା ଦବି ଯାଉଛେ ଆଉ କେନ୍ତା ଆରାମରେ ନିଶା ମାନେ ବିକ୍ରି ହଉଛେ, ସେଟା ମଦ ହଉ, ତାଡ଼ି ହଉ, ଅନ୍ୟାନ୍ୟ ନିଶା ହଉ। ଆଜ୍ ଯେନ୍ତା ମୁଇଁ କହେଲି ଯେନ୍ ଆକ୍ସିଡେଣ୍ଟର ମୁଖ୍ୟ କାରଣ ହଉଛେ କାଣା? ମଦ। କିନ୍ତୁ ମଦ ବିଭିନ୍ନ ଢାବାରେ ବିକ୍ରି ହଉଛେ ଦର୍ଶକ ବନ୍ଧୁ। ହେଲେ ମଦ ଯେନ୍ ଢାବାରେ ବିକ୍ରି ହଉଛେ, ପ୍ରଶାସନ କହିଦଉ ଯେ ଆମେ ମାନକେ ଅଥରିଟି ପ୍ରଦାନ କରିଛୁଁ, ଲାଇସେନ୍ସ ପ୍ରଦାନ କରିଛୁଁ ଯେ ଢାବାରେ ଆରାମରେ ମଦ ମିଲି ପାରବା। ଆଉ ଯଦି ମୁଇଁ ମିଛ୍ କହୁଛେଁ ଯେ ଢାବା ଗରାଥି ମଦ ନି ମିଲବା, ହେଲେ ପ୍ରଶାସନ କହିଦଉ ଯେ ଲୋକଟା ମିଛ୍ କହୁଛେ। ଆପଣମାନଙ୍କର ଭିତରୁ ବି ଅନେକ ଲୋକ କମେଣ୍ଟ କରିକିରି କହିଦଉନ୍ ଯେ ମୁଇଁ ଯେନ୍ ଢାବାଥି ମଦ ମିଲୁଛେ କହୁଛେଁ, ଏଟା ମିଛ୍ କଥା କହୁଛେ। ଆଉ ମଦଟା ଆକ୍ସିଡେଣ୍ଟର କାରଣ ନୁହେଁ। ଆପଣ ଢାବାର ଥି ମଦ ବିକବାର ଅନୁମତି ଦେବେ ନନ୍ ଅଫିସିଆଲି, ଆଉ ଆକ୍ସିଡେଣ୍ଟ ହେବା ବେଲେ ଫେର୍ ଲୋକକେ ଦୋଷ ଦେବେ, ତାନୁ ଡ୍ରାଇଭର ମାନଙ୍କର ଉପରେ ନିୟମ ଲଦବେ ଯେ ହିଟ୍ ଆଣ୍ଡ ରନ୍ ପଲିସି, ଯଦି ଗାଡ଼ି ଚଢ଼ିଯିବା ହେଲେ ତୁଇ ଜେଲ୍ ଦଣ୍ଡ ପାଇବୁ ଆଉ ଆର୍ଥିକ ଦଣ୍ଡ ବି ପାଇବୁ କହିକିରି। ଇଟା କେନର୍ ନ୍ୟାୟ ଦର୍ଶକ ବନ୍ଧୁ? ଭାବୁନ୍, ଆପଣ ଢାବା ଥି ଯେତେବେଲେ ମଦ ବିକ୍ରି ହଉଛେ, ତାକେ ବନ୍ଦ ନି କରବାର୍, ପାନ୍ ଦୁକାନେ ଯଦି ମଦ ବିକ୍ରି ହଉଛେ, ତାକେ ବନ୍ଦ ନି କରବାର୍, ଯଦି ଚାଉମିନ ଦୁକାନେ ମଦ ବିକ୍ରି ହଉଛେ, ତାକେ ବନ୍ଦ ନି କରବାର୍ ଦର୍ଶକ। ଆଉ ମଦ ଯୋଗୁ ଯଦି ଆକ୍ସିଡେଣ୍ଟ ହଉଛେ ବେଲେ ଆପଣ ତ ଜାଣିଛନ୍ ଯେ କମ୍ପନସେସନ୍ ନେଇକରି କଥା ଆମେ ସାରି ଦଉଛୁଁ। ଇଟା ହଉଛେ ଆଜିର୍ ସତ୍ ଆଏ ଦର୍ଶକ ବନ୍ଧୁ, ଯେନ୍ଟା କି ଆପଣ ବିଭିନ୍ନ ଗଣମାଧ୍ୟମ ଥି ପାଇ ନି ପାରନ୍। ସତ୍ ଶୁନି କାଜେ ଜନେ ଦରକାର ଦର୍ଶକ ବନ୍ଧୁ, ସତ୍ କହି କାଜେ ଜନେ ଦରକାର। ଆଉ ଯଦି ସତ୍‌କେ ଆହୁରି ପ୍ରଚାର ପ୍ରସାର କରବାର୍ ଅଛେ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ସତ୍‌ଟା କେଭେ ଲୁକି ନି ଯାଏ ଦର୍ଶକ ବନ୍ଧୁ। ଯଦି ସତ୍‌କେ ମୁଇଁ କହେଲେ ଖାଲି ସତ୍ ଆଏ କହିକିରି କଥା ନୁହେଁ, ସତ୍ ଆପଣ ଶୁନଲେ ଖାଲି ସତ୍ ଇଟା ଆଏ କହିକିରି କଥା ନୁହେଁ, ସତ୍ ସବୁବେଲେ ସତ୍ ଆଏ। ମୁଇଁ କହେଁ କି ନି କହେଁ, ଆପଣ ଶୁନୁତ୍ କି ନି ଶୁନୁତ୍, ଆଜ୍ ନି ହେଲେ କାଏଲ୍ ସେଟା ସମସ୍ତଙ୍କର ସାମ୍ନା ଥି ଆଏବା। ଆଉ ସତ୍ କଥାକେ ମାନେ ମାଇକ୍ ଲଗେଇକିରି କହେବାର୍ ଜରୁରୀ ନୁହେଁ କି କେନ୍ସି ଉଁଚା ଜାଗା ଟାୱାର ଥି ଚଢ଼ିକିରି କହେଲେ ଖାଲି ସତ୍ ହେବା, ହେଟା କଥା ନୁହେଁ। କଥା ହେଲା ଇଟା ଯେ ଆପଣମାନେ ସତ୍ ନୁ ଆଁଖ୍ ବନ୍ଦ କରିଦେଇଛନ୍, ସତ୍‌କେ ଶୁନି କାଜେ ନି ଚାହେଁବାର୍। ଆପଣ ଯଦି ଚାହୁଁଛନ୍, ଯଦି ସତ୍ କଥା ଆପଣଙ୍କ ସାମ୍ନାରେ ସବୁବେଲେ ଆସୁଥାଉ, ହେଲେ ଆପଣମାନେ ଏଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆପଣ ଯଦି ଚାହୁଁଛନ୍ ଯେ ଢାବା ବାଲେ ମଦ ବିକବାର ବନ୍ଦ କରୁନ୍, ଆପଣ ଯଦି ଚାହୁଁଛନ୍ ଚାଉମିନ ଷ୍ଟଲ୍ ଆଉ ପାନ୍ ଦୁକାନ ମାନକେ ମଦ ବିକ୍ରି ବନ୍ଦ ହଉ, ପୁଲିସ ଆଉ ଅବକାରୀ ବିଭାଗ ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ଗ୍ରହଣ କରୁ, ହେଲେ ନିଶ୍ଚିତ ଭାବରେ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ଯଦି ଚାହୁଁଛନ୍ ମୁଇଁ ଆପଣମାନଙ୍କ ସାମ୍ନାରେ ସବୁବେଲେ ଇ ପ୍ରକାର ମାନେ ଭିଡ଼ିଓ ନେଇକିରି ଆସୁଥିବି, ସତ୍ କଥା ନେଇକିରି ଆସୁଥିବି, ବିଭିନ୍ନ ଘଟଣାବଳୀର ବିଶେଷ ବିବରଣୀ ମାନେ ବିଶ୍ଳେଷଣ ନେଇକିରି ଆସୁଥିବି, ହେଲେ ନିଶ୍ଚିତ ଭାବରେ ଆପଣମାନେ ମୋର୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଭିଡ଼ିଓ ଆମେ ସବୁବେଲେ ଲମ୍ବା ଭିଡ଼ିଓ ବି ଆପଣମାନେ ଦେଖୁଛନ୍, ସେଥିର୍ଲାଗି ଧନ୍ୟବାଦ। ହେଥିର୍ଲାଗି ଆପଣକେ ମାନେ ସବୁବେଲେ ମୁଇଁ କହେସିଁ ଯେ ଭିଡ଼ିଓକେ ସ୍କିପ୍ ନି କରବେ, ଲମ୍ବା ହେଲେ ବି ଦେଖବେ। ଆଉ ଯଦି ଯେତେ ସର୍ଟ ହେଇପାରବା ମୁଇଁ କହେବି, ଯେନ୍ତା କି ଆଜିର୍ ଭିଡ଼ିଓ ଆମେ ଇ ପ୍ରକାର ସର୍ଟ କରିକିରି ଏବେ ଛାଡ଼ମା, କାଏଁଯେ କି ବେଶୀ ବିଷୟବସ୍ତୁ ନିନ। ଇଟା ହିଁ ବିଷୟବସ୍ତୁ ଆଏ ଯେ ଢାବା, ଚାଉମିନ ଦୁକାନ ଆଉ ଆପଣଙ୍କର ପାନ୍ ଦୁକାନ ବି ଆଜି ଡେଟ୍ ଥି ମଦ ମିଲୁଛେ, ଖୁଲମ ଖୁଲା ଭାବରେ ଦିନ ଦହାଡ଼େ ମଦ ମିଲୁଛେ, ହେଲେ ବି ପ୍ରଶାସନ ଚୁପ୍ ଅଛେ, ପୋଲିସ ପ୍ରଶାସନ ଚୁପ୍ ଅଛେ। ଆଗାମୀ ଦିନରେ ଦେଖମା ଯେ ପୋଲିସ ପ୍ରଶାସନ ଆଉ ଜିଲ୍ଲା ପ୍ରଶାସନ, ଅବକାରୀ ବିଭାଗ ଏତା ଉପରେ କାଣା ପଦକ୍ଷେପ ଗ୍ରହଣ କରୁଛେ କି ଆଗାମୀ ଦିନରେ ବି ଏନ୍ତା ଖୁଲମ ଖୁଲା ଢାବାରେ, ଚାଉମିନ ଦୁକାନେ ଆଉ ପାନ୍ ଦୁକାନେ ସୁନ୍ଦରଗଡ଼ ଆଉ ବିଭିନ୍ନ ଅଞ୍ଚଳରେ ଏନ୍ତା ମଦ ମିଲୁଥିବା କାଏଁ। ଆମେ ଆଗାମୀ ଦିନ ଥି ଦେଖମା ଯେ ଇଟା ବନ୍ଦ ହେବା କି ନି ହେବା। ଯିବାର ଆଗରୁ ଫେର୍ କହେବି ଦର୍ଶକ ବନ୍ଧୁ, ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ତ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସେୟାର ଆଉ ସବସ୍କ୍ରାଇବ୍ କରୁନ୍। ଆଉ ଯିବାର ଆଗରୁ ଫେର୍ ପଦେ କହେବି ଯେ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରୁନ୍, ଆଉ ଯଦି ଭଲ୍ ନାଇଁ ଲାଗୁଛେ ଡିସଲାଇକ୍ କରୁନ୍, ଆଉ ନିଶ୍ଚିତ ଭାବରେ କମେଣ୍ଟ କରିକେ ଯେ ଚେଷ୍ଟା କରୁନ୍। ଆଉ ଚ୍ୟାନେଲ୍ ସବସ୍କ୍ରାଇବ୍ କରବେ ହେଲେ ନିଶ୍ଚିତ ଭାବରେ ସେଟା ମତେ ସହଯୋଗ ହେବା ଆପଣଙ୍କର ତରଫରୁ। ଆଉ ଯେତ୍କି କହେବି ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼ନୁ।